ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗବା, ପ୍ଲିଜ୍ ଗୁଟେ ଲାଇକ୍ ଜରୁର ସେ ଜରୁର କରିଦେବେ। ଯେତେ ଲୋକ୍ ଭିଡ଼ିଓ ଦେଖସନ୍, ହେତେ ଲୋକ୍ ଯଦି ଗୁଟେ ଗୁଟେ ଲାଇକ୍ କରିଦେବେ ବେଲେ କେତେ ଭଲ୍ ହେତା କହ। ମୁଇଁ ସବକେ କହିପାରତି, ମୋର୍ ଭିଉଅର୍ସ ମାନେ ଏତେ ସାରା ଲାଇକ୍ କରସନ୍ ବୋଲିକରି। ଲେକିନ୍ କାଁ କରବ, ଖାଲି ଭିଡ଼ିଓ ଦେଖି ଦେସନ୍ ନା ଭାଗି ଯାସନ୍ କଲେ କଲେ, ଇଆଡ଼େ ଲାଇକ୍ ଗୁଟେ ବି ନାଇଁ କରନ୍। ତ ଚାଲନ୍ ଫିର୍, ଲାଇକ୍ କରନ୍ ନାଇଁ କରନ୍ ସେଟା ତ ଆପଣମାନଙ୍କର ମନେ। ଭିଡ଼ିଓ ଭଲ୍ ଲାଗଲେ ସିନା ଲାଇକ୍ କରବ, ନାହେଲେ ଫିର୍ ଥୋଡ଼ି ନା ଲାଇକ୍ କରବ କାଁ? ତ କମେଣ୍ଟ ବାକି କରବ ଯଦି ଭଲ୍ ଲାଗ୍ସି ଆମର ଭିଡ଼ିଓ। ତ it's time to cover କରବାଟା, କାରଣ ବୁଧବାର ଆଜ୍ ଝୁଟି କାଟମା ପରେ। ଆଜ୍ ଆମର ଲାଷ୍ଟ ପାଲି ହେ, ତ ବହୁତ ବଡ଼ ଝୁଟି କାଟମି ପୁରା ଏତେ ସାରା, ଇଟା ଇ କରିଛେଁ। ଆରୁ ଚଉଲ ବି ଫୁଲେଇଛେଁ। ଫାର୍ଷ୍ଟ ଟାଇମ୍ ମୁଇଁ କାଲକେ ବନାବା ଲାଗି ଯାଉଛେଁ ଚାଉଲର ମଡ଼ା ପିଠା, କାରଣ ମୁଇଁ 10 ବର୍ଷ ଖଟବାର ଭିତରେ 9 ବର୍ଷ ହେଲାନ ମୁଇଁ କେବେ ଚାଉଲର ମଡ଼ା ପିଠା ନାଇଁ ବନାବାର, ଖାଲି ଫାର୍ଷ୍ଟ ବର୍ଷ ହିଁ ମୁଇଁ ବନେଇଥିଲି। ତ ମୁଇଁ ସେନ ରେସିପି ମାନେ କେତେ ଚାଉଲରେ କେତେ ପାଏନ୍ ଲାଗ୍ବା କାଣା ମୁଇଁ ସବୁ ପାସରି ହିଁ ସାରିଛେଁ। ତ ଦେଖୁଁ କାଲକେ ସେ ଭଗବାନ କାଣା କରୁଛେ ଯେ ସିଝୁଛେ କି ବିଲୁଛେ କି କାଣା ହଉଛେ। ବାକି ଆଜରୁ ପ୍ରିପାରେସନ୍ ଷ୍ଟାର୍ଟ କର୍ମା। ତ ଝୁଟି ଦେଖବେ, ଭଲ୍ ତ ନାଇଁ ବନା ଲାଗି। ଘର୍ ଗୁଲାକେ ଏତ୍କି ସାରା ଝୁଟି, ଏତେ ବଡ଼୍ ବଡ଼୍ ଝୁଟି କାଟି କରିକିନା ବି ମୋର୍ ମନ୍କେ ଶାନ୍ତି ନାଇଁ ନା। ଭିଡ଼ିଓ ଲାଷ୍ଟ ପଟେ ଦେଖବେ, ଆପଣମାନେ ଜରୁର ଜାନି ପାରବେ। ପୁରା ଗୁଟେ ଖୁରି ଆଜି କିନି ଲାଷ୍ଟ ପାଲି ଏ, ସେଥିର୍ ଲାଗି ଗୁଟେ ଖୁରି ମାନେ ଗୁଟେ ସୁଲା ହେବା। ମୁଇଁ ଖୁଦ୍ ଚାଉଲ୍ ମିଶେଇ କରି ବୁତରେଇ ଦେଇଛେଁ, ଆରୁ ଇଆଡ଼େ ସଲତା ଟିକେ ବାଟୁଛେଁ। ଲାଇଟ୍ ଆସି ସାରିଥିଲା ନା, ଲାଇଟ୍ କିନି ଆମର ଇନ ପାୱାର କଟ୍ ହଉଛେ। ସକାଲେ 9:30 ବଜେ ଯାଏସି, 2:30, 3:30 ଏନ୍ତା ଆଏସି। 2-3 ଦିନ ହେଲା ବୋଲ ତ କାଣା ଗୁଟେ କାମ୍ ଚାଲିଛେ, ସେଥିର୍ ଲାଗି ଲାଇଟ୍ ବିଲ୍ ଦିଆସିଥିଲେ, ସେଥିର୍ ଲାଗି ମୁଇଁ ଘରକେ ଟିକେ ବାହାରକେ ଟିକେ, ଘରକେ ଟିକେ ବାହାରକେ ଟିକେ ହଉଥିଲି। ବୁଧବାର ଦିନଟେ ଏନ୍ତା ଦିନଟେ ଥିସି କିନି ସବୁ ଜିନିଷଟା ସୋର୍ କରି କରିକିନା କାମ୍ କରବାକେ ପଡ଼୍ସି। ଯଦି କିଛି ଜିନିଷ୍ ଛାଡ଼ି ହେଇଯାଇଥିବା କାଲକର୍ ଲାଗି, ଯେନ୍ଟା ହେଇପାରବା ସେଟା କାଲକେ ସିନା କରବ, ନାଇଁ ହେଲେ କିନି ପରଦିନକେ କରବ, କାଏଁ ଗୁରୁବାର ଦିନ ତ ଲକ୍ଷ୍ମୀ ବସାବାର ଅଛି କିନି। ତ ମୁଇଁ କିନି ଗୁଟେ ହେୟାର୍ ମାସ୍କଟେ ମଙ୍ଗେଇଥିଲି। ହେୟାର୍ ମାସ୍କ ବେଲେ ଏନ୍ତା ପାଉଡର୍ ଜାନିଛ କିନି, ଯେନ୍ଟା କି ନେଚୁରାଲ୍ ସାମ୍ପୁ କହେସନ୍, ତ ସେଟାକେ ମଙ୍ଗେଇଥିଲି। ତ ହେନ ରଖିଥିଲି ବେଲକେ ସେଟାକେ ଫାପରି ଦେନି। ହଲ୍ଦିକେ ଗ୍ରାଇଣ୍ଡର୍ ଜାର୍ରେ ମୁଇଁ ଗ୍ରାଇଣ୍ଡିଙ୍ଗ କରିଥିନି, ମାନେ ପାଉଡର୍ ବନେଇଥିଲି, ବହୁତ ଭଲ୍ ବନିଛେ। ଶୁଖେଇ ଦେଲେ କିନି ମୁଇଁ ଆମର୍ ଥି ହଲ୍ଦି ଟିକେ ଅଛେ, ସେଟାକେ ଭଲ୍ସେ ଶୁଖାମି, ଚୁପି ଚୁପା କରିକିନି ଗ୍ରାଇଣ୍ଡର୍ରେ ଇ କରମି ବୋଲଛେଁ। ତ ଲାଇଟ୍ ଆଇଛେ ବେଲେ ପହେଲା ଟିକେ ମୁଇଁ ବାଟି ପକାଲି, ତାପରେ ଇନ ଚାଉଲକେ ଛାନି ଦେସି। ଇଟା ବି କିନି ମୁଇଁ ଗ୍ରାଇଣ୍ଡର୍ରେ ଫାର୍ଷ୍ଟ ଟାଇମ୍ ବଲ ତ କେନ୍ତା ହେବା ଯେ ମୁଇଁ ବି ନି ଜାନେ। ତ ଗ୍ରାଇଣ୍ଡର୍ରେ ଫାର୍ଷ୍ଟ ଟାଇମ୍ ଏଖା ମୁଇଁ ଏଟାକେ ରୁଚବାର୍ ଲାଗି ଯାଉଛେଁ। ତ ଛାନି କରି ପହେଲା ରଖିଦେଇଛେଁ, ଛାନି କରି ରଖିଦେଇଛେଁ। ଇଆଡ଼କେ କିନି ମୁଇଁ ପିଠଉ ପହେଲା ବାଟି ପକଉଛେଁ, କାରଣ ପିଠଉ ମତେ ଜଲ୍ଦି ବାଟବାର୍ ଅଛେ, ଲାଇଟ୍ ପଲେଇ ଯିବା ବେଲେ ବି ଚଲବା, ମୁଇଁ ଭିଡ଼ିଓ ବନାବାର୍ ଅଛେ, ମତେ ଝୁଟି କାଟବାର୍ ଅଛେ। ସେଥିର୍ ଲାଗି ପହେଲା ମୁଇଁ ପିଠଉକେ ବାଟିଦେଲି। ବାକି ଦିନ କିନି ଗୁଟେ ଖୁରି ଇଏ କରସି, ଆଜ୍ କିନି ଦୁଇ ଖୁରି କରିଛେଁ, ମାନେ ଯେନ୍ ଗ୍ରାଇଣ୍ଡର୍ ଜାର୍ରେ ଦୁଇ ଜାର୍ କରିଛେଁ କହ। ତାପରେ କିନି ଇନ ବାକି ଇଟା କିନି ବାଟି ଦେମି, ଆରୁ ଇଟା ଛାଡ଼ି ଦେଇଥିମି, ଯଦି ରାଏତ୍କେ ହେଲେ ବି ମୁଇଁ ରୁଚି ପାରମି। ତ ତାପରେ ଗ୍ରାଇଣ୍ଡର୍ ଜାର୍ ଖାଲି କରିଦେନି, ଇନ ସବୁ ସରିଗଲା ଆମର୍ ବଟା ବୁଟି। ଆରୁ ମୁଇଁ ତାପରେ ଦୁଆର୍କେ ପଲେଇ ଆସିନି। ଦୁଆରେ ଆମର୍ ଅଏଲା ଡାଲ୍, ଆମ୍ ପତର୍, ଆମ୍ ଫୁଲ୍, ବେଲ୍ ଗଛ୍, ବୋରୋ ପତର୍ ସବୁ ଆମର୍ ଚୁଆଁ ସାଲେ ସାଲେ ଏଖା ଥିସି ବଲ ତ, ଲେକିନ୍ ଇଥର ବେଲ୍ ଗଛ୍ ଆରୁ ଲିମ୍ ଗଛ୍ କରି ଦୁଇଟାକେ ଦେବ୍ କିନି କୁଟି ଦେଲେ, ଇଟା ମାନେ କାଏଁ କରବ ବୋଲିକରି ସବୁ ଚନଚନା ସଫା ସୁତରା କରିଦେସନ୍, ଜାନିଛ କିନି। ନ ଅଏଲା ଡାଲ୍ ଗୁଟେ ଧରସ କଲେ, ଧରସ କଲେ, ବାଇ ଚାନ୍ସ ଗୁଟେ ହିଁ ଛିଡ଼େଇ ପାରନି। ଆରୁ ଆମର୍ ଥି ତ ସେ ଅକଡ଼ା ନେ ନା, ଇଟା ଗୁଟେ ବି କେନ୍ତା ଯନ୍ତ୍ର ଗୁଟେ ଥି ମତେ ବି ଅକଡ଼ାବାକେ ପଡୁଛେ। ଆର୍ ଗଛ୍କେ କିଏ ଚଘବା? ମୋର୍ ପିଲା ତ ନାଇଁ ନା, ମୋର୍ ବାପା ଘରକେ ଯାଇଛେ, ସେ ବି ଶନିବାର ରବିବାର ଆସ୍ବା କି ସେ ଗୁରୁବାର ଶୁକ୍ରବାର ଆସ୍ବା ଯେ ମୁଇଁ କହି ନାଇଁ ପାରେଁ, ଲେକିନ୍ ବସ୍ରେ ପଠେଇଦେନି ବଲ ତ ସେଟାକେ ବସ୍ରେ ଗଲା। ଆରୁ ଇନ ତାପରେ ମୁଇଁ ଫୁଲ୍, ବେଲ୍ ପତର୍, ଅଏଲା ଡାଲ୍, ଆମ୍ ପତର୍ ସବୁ ଜିନିଷ୍ ମୁଇଁ ତୁଲି ପକାମି। ତ ବସ୍ ସେଟା ଥିଲା କଥା। ଆର୍ ବେଲ୍ ପତର୍ ନାଇଁ ବଲ ତ କେତେ ସୁନ୍ଦର୍ ସୁନ୍ଦର୍ ହେଇଛେ, ଗୁଫା ଗୁଫା ହେଇଛେ ଫୁଲ୍। ତ ମୁଇଁ ଦୁରା ତୁଲି ପକାଲି, ଭଲ୍ ଲାଗ୍ସି। ଇଥର ଟିକେ କମ୍ ହେଇଛେ ବଲ ତ, ବାକି ଥର ଟିକେ ଅଧିକା ହେସି। ତ ତାପରେ ଇନ ଆମ୍ ଗଛ୍ ବି ଆମର୍ ଅଛି, ଆମ୍ ଗଛ୍ ବି ଆପେ ଆଁକ୍ରି ଥିଲା ବଲ ତ, ଏନ୍ତା ସରକାରୀ ଆମ୍ ଖାଇକରି ଫିକି ଦେଇଥିନୁ, ତ ସେଟା ଆଁକ୍ରି ଥିଲା। ତ ଇନ ବେଲ୍ ପତର୍, ଇ ଆମ୍ ପତର୍ ଦୁଇଟା ଛିଡ଼ାନି, ଆରୁ ମୁଇଁ କିନି ଘରକେ ନେମି, ସବୁକେ ରଖିଦେମି, ତାପରେ ଦୁକାନ୍ ଟିକେ ଯିମି। ସବୁ ଜିନିଷ୍ ଜଲ୍ଦି ଜଲ୍ଦି ସାରବାକେ ହେସି ବଲ ତ, କେନ୍ତା କରବ ଆର୍ କହ କିନି ହେଁ। ଏବେ ଇଟାକେ କିନି ଗ୍ରାଇଣ୍ଡରରେ ରୁଚମି, ମୁଇଁ ତ କେବେ ନାଇଁ ରୁଚବାର୍, ଫାର୍ଷ୍ଟ ଟାଇମ୍ ଏ। ଦେଖୁଁ, ବାକି ଇଟା ଟିକେ ଶୁଖବାର୍ ଅଛି, ବାକି ପାଏନ୍ ଟିକେ ଅଛି ତାଲି। ଟିକେ ଟେଢ଼ା କରି ରଖିଦେମା। ସେନ ମୁନ୍ଦା ମୁନ୍ଦା ଗଲୁଛେ ତାଲି। ସଲତା ତ ବଟି କରି ରଖିଦେଇଛେଁ। ତାପରେ ଇଟା ଆମ୍ ପତର୍, ହଁ, ଫୁଲ୍, ମଡ଼ା ଫୁଲ୍, ଇଟା ନର୍ମାଲ୍ ଫୁଲ୍ ଦୁରା ତୁଲିଛେଁ ବୋଲେ ତ, ଆର୍ ମଡ଼ା ଫୁଲ୍ ଦୁରା, ଯେନ୍ଟା କି ମାନେ ଲକ୍ଷ୍ମୀ ବସାସନ୍ ଯେନ୍ ଫୁଲ୍ ନାଇଁ କେଁ, ହେଟାକେ ଆମର୍ ସାଇଡ୍ ଇନ କାଁ ଫୁଲ୍ ବଲସନ୍ ଯେ କି ଜାନି, ବାକି ଆମେ ମଡ଼ା ଫୁଲ୍ କହେସୁଁ, ଗେଣ୍ଡୁ ଫୁଲ୍ ଯେନ୍ଟା, ଏଟା ଦୁରା ଆନିଛେଁ। ଆରୁ ବୋର ପତର୍ ଆର୍ ଦୁବଜାର୍ ଆର୍ ବେଲପତର୍ ଟିକେ ଆନବାର୍ ବାକି ଅଛେ, ତ ମୁଇଁ ଯାଏସି, ଆନିକରି ଆଏସି। ତାପରେ ଦୁକାନ୍କେ ଯିମି, ମୁଁ ଟିକେ ଫ୍ରେଶ୍ ହେଇକରି। ଯେନ୍ ହରକତ୍ ମାନେ କରସି କିନି, ମତେ ସାମ୍ନାରେ କେନ୍ ଦେଖିଲେ ବିଶ୍ୱାସ ନାଇଁ କରନ୍ ଯେ ଇଟା ସେ ଭିଡିଓରେ ଦେଖଲା ମଣିଷ ବୋଲି। ପୁରା ମାନେ ଠିଆ ହେମି କେନ୍ ଗୁଟେ ଆସଲେ। ଇନ କିନି ବାହାରକେ ବାହାରିନି, ତାପରେ ଦେଖିନି ଯେ କପଡ଼ା ଲତା ବି ନାଇଁ ଘିଚବାର୍, କପଡ଼ା ଲତାକେ ନେଇକରି ଘିଚି କରି ରଖିଦେସି। ଆରୁ ଯେନ୍ ବିରି, ମୁଙ୍ଗ୍ ଯାହା ଯାହା ବି ଶୁଖେଇଥିନି ମୁଇଁ କୁଲତ୍ ଇଟା ମାନେ ସବୁକେ ବି ଘିଚି କରି ନେମି ରଖିଦେମି। ତାପରେ ଯାଇକରି ଦୁକାନ୍ ଯିମି, ସିଆଡ଼କେ ଗଲେ ଟିକେ ଗହଲି ହେଇଯାଏସି ମତେ। ଦୁକାନ୍କେ ଯଦି ଯିମି ବେଲେ କିନି ଟିକେ ମୋର ଟାଇମ୍ ପାସ୍ ହେଇ ଏଖା ଯାଏସି, ଠିଆ ହେଇଦେସି, ଇନିକେ ସିନିକେ ଟିକେ ଠିଆ ହେଇଦେମି ବେଲେ ବନେ ଟିକେ ଟାଇମ୍ ପଲେଇ ଯାଏସି ମୋର୍। ତ ଇନ ହେଥିର୍ ଲାଗି ରଖିଦେସି ଆରୁ ଯିମି ବେନି। ଆଜ୍ ବହୁତ ଭଲ୍ ଖରା କରୁଥିଲା, ନଡ଼ିଆ ଟିକେ ବି ମତେ କିନି ଇ କରିକିନା ଶୁଖାବାର୍ ଥିଲା, ଲେକିନ୍ ମୁଇଁ ଶୁଖେଇ ନାଇଁ ପାରଲି, ମାନେ ରେତି କରି। ଆଲୁ କେଜି 40, କାଣା ଆଲୁ ଖାଇବ? 40 ଟଙ୍କା କେଜି, 2 କେଜି ଆଲୁ। ଦୁକାନ ଗଲେ କିନି 500-600 ସରି ହି ଯାଏସି। ତ ଇନ କିନି ମୁଇଁ ଗ୍ରାଇଣ୍ଡରରେ ଯେତେବେଲେ ରୁଚବାର୍ ଷ୍ଟାର୍ଟ କଲି, ଏତେ ଭଲ୍ ହେବା ବୋଲିକରି ମୁଇଁ ଭାବି ନାଇଁ ଥିଲି। ମାନେ घंटों का काम मिनटों में ନାଇଁ କହେସନ୍ କେଁ? ତ ମୁଇଁ ଗୁଟେ ଭିଡିଓରେ ଦେଖିଥିଲି ବୋଲେ ତ ସେନ ଗ୍ରାଇଣ୍ଡରରେ ରୁଚୁଥିଲେ। ତ ମୁଇଁ ଗୁଟେ କାଣା କରସି, ମୁଇଁ ଗୁଟେ ଛେରିଟା, ସତ୍ କହେବାକେ ଗଲେ। ଇ ହଲ୍ଦି, ମିର୍ଚା ଇଟା ମାନେ ମୁଇଁ ଗ୍ରାଇଣ୍ଡରରେ ନାଇଁ ପିସୁଥିଲି, ଲେକିନ୍ ଇ ଗ୍ରାଇଣ୍ଡରକେ କିନି ବହୁତ ରଫଲି ମୁଇଁ ୟୁଜ୍ କରସି। ବ୍ରାଣ୍ଡ ଯେତେ ଭଲ୍ଟା ଯଦି ଘିନବ ନାଇଁ କେଁ, 1000, 1500, 2000 ବି ଗ୍ରାଇଣ୍ଡର ମିଲୁଛେ, ଲେକିନ୍ ଯେନ୍ ବ୍ରାଣ୍ଡ ଜିନିଷଟା ଥିସି ନାଇଁ କେଁ, ସେଟା ସବୁବେଲେ ବ୍ରାଣ୍ଡ ହି ଥିସି। ଆରୁ ମୁଇଁ କିନି ଇଟା ଦେଖ, ଅଂଶିକା ଦେହ ଥିଲା ବେଲେ ଆନିଥିଲି, ପୁରା ରଫଲି ୟୁଜ୍ କରସି ଜାନିଛ। ଗୁଟେ ବିହାର ମସଲା ବି କିନି ଇ ଗ୍ରାଇଣ୍ଡର ଗୁଟେ ବାଟି ଦେସି ଜାନିଛ କିନି। 1000, 1500, 2000 ବାଲାରେ କିନି ଦୁଇ ଚାର୍ ଜାର୍ରୁ ଆର୍ ବେଶୀ କିନି ଇ କରି ନାଇଁ ପାର। ତ ଇନ ଇଟା ସରିଗଲା, ଆରୁ ଦେଖ घंटों काम मिनटों में ହେଇଗଲା। ଏତ୍କି ବସ୍ ବଚିଛେ ବୋଲିଥିଲି, ଆର୍ ହେଟା ଦେଖେଇ ଦଉଥିଲି। କଥା ହେଇଥିଲି, ବାକି ବ୍ୟାକଗ୍ରାଉଣ୍ଡ ସାଉଣ୍ଡ ଟିକେ ଆସୁଥିଲା, ହେଥିର୍ ଲାଗି କିନି ମୁଇଁ ମ୍ୟୁଟ୍ କରିଦେଇଛେଁ। ତ ମୁଇଁ କିନି କେବେ ବି ଶାବଲରେ ନାଇଁ କୁଟବାର୍, ତ ଶାବଲରେ ଯଦି ମୁଇଁ କୁଟମି ବେଲେ ତ ମରିଯିମି ରେ, ଆମର୍ ହାତ୍ ହୁତା ଛାଲି ପଡ଼ିଯିବା। ତାପରେ ନନୀ ଦେଖି ଆସ୍ଲେ, ଆର୍ ହେଟା ନନୀକେ ବି ଦେଖେଇ ଦଉଥିନି, କେତେ ଭଲ୍ ହେଇଛେ ଦେଖ, ପୁରା ମସ୍ତ ହେଇଛେ ଆର୍ କେତେ ଜଲ୍ଦି ସରିଗଲା ଦେଖ ବୋଲିକରି। ତ ଝରକା ସାଇଡ୍ରୁ ଆକ୍ଚୁଆଲି ଦେଖି ପକାସନ୍। ତାପରେ ଇଟା ନାଇଁ ଢାକଲି, ତ କାଣା ଢାକମି ଇଟା ବୋଲିକରି କହେନି। ତାପରେ ନନୀ କହିଲେ କୁଲା ଢାକି ଦିଅ ବୋଇଲେ, ତାପରେ କୁଲାକେ ଟିକେ ପୁଛି ପୁଛା ଦେଲି ଭଲସେ କରି। ଓଲ୍ କପଡ଼ା ଏଖା ଇଟା ବଲ ତ, ଯେନ୍ କପଡ଼ାରେ ମୁଇଁ ପୁଛୁଛେଁ, ଓଲ୍ କପଡ଼ା ଏଖା। ତ ସେନ ପୁଛି ଦେଲି, ପୁଛି କରି ସେଟାକେ ଢାକି ଦେଲି। ତାପରେ ମୋର୍ ଗୁଟେ ଖରାପ୍ ଆଦତ୍ କହ କି ଭଲ୍ ଆଦତ୍ କହ, ଇ ଯେନ୍ ଚୁଇଲ୍ ଶାଲ୍କେ ସଫା କରବାଟା ନାଇଁ କେଁ ସବୁବେଲକେ ହିଁ ଥିସି। ତାପରେ ଇଟା ଦେଖ, ଏତେ ସାରା କିନି କେତେ ଜଲ୍ଦି, ମୋର୍ 15 ମିନିଟ୍ ବି ନାଇଁ ଲାଗଲା ବଲ ତ, ଜଲ୍ଦି ସରିଗଲା। ତ ବହୁତ ଭଲ୍ କାମ୍ ଦେଲା, ଥମ୍ସ ଅପ୍ ବାଲା କାମ୍ ଦେଇଛେ। ତ ଚାଲନ୍ ଫିର୍ ଏବେ ଇଟା ମାନେ ସବୁ ରଖିଦେମା ଆରୁ ଝୁଟି କାଟି ଯିମା। ଯଦି ନାଇଁ କେଁ ଗ୍ରାଇଣ୍ଡରରେ ନାଇଁ ହେଇଥିଲେ ମୁଇଁ ପିଠା ବନେଇ କରି ଆର୍ ନାଇଁ ବି ଖାଇଥିତି, ମୁଇଁ ନାଇଁ ପାରେଁ କୁଟି, ସତ୍ କହେବାକେ ଗଲେ। ତ ଇନ ମୁଇଁ ଷ୍ଟାର୍ଟ କରମି ଯେନ୍ଟା କି ଖାଲି ଜାଗା, ଆଏଜ୍ କିନି ଦୁଆର୍ ସାରା ଲେଖ୍ମି ବୋଲଛେଁ। ଖୁରେକ୍ ବାଟିଛେଁ କାଏଁଥିର୍ ଲାଗି ମନ୍କେ ଯେତେ ଆସ୍ବା ସେତେ ଲେଖ୍ମି ବୋଲଛେଁ, ଜାନିଛ କିନି। ମୁଇଁ ଆଏଜ୍ ମାନେ ରିସେଇଛେଁ ଯେ ନାଇଁ କେଁ ଦୁଆର୍ ଘର୍ ସବୁ ଧୋପେ ଧୋପ୍ କରିଦେମି ବୋଲି। ତ ଇନ ଅଂଶିକା ଲିପଷ୍ଟିକ୍ ଗୁଟେ ଦର୍ପଣ ଗୁଟେ ଧରିକରି ଆସ୍ଲା ଆର୍ କିନି, ସେ କୁରି ଏକ୍ଚୁଆଲି ହଉଛେ, ଟିକା ପାଉଡର ଲଗଉଛେ। ତାର୍ ଏତେ ଲମ୍ବା ଚଉଡ଼ା ଭାଷଣ ଦେସି ଯେ ତାର୍ ଭାଷଣ କଥା ଶୁନି ଶୁନି ମୁଇଁ ନିଜେ ପାଗଲ୍ ହେଇଯାଏସି। ମାନେ ଏକ୍ଚୁଆଲି କଥା କହେବାର୍ ଥି କିନି ମୋର୍ ବାଗିଏ, ଜାନିଛ କିନି, କଥା କୁହାଲିରେ କିଏ ବି ପାରିବ ନାହିଁ। ଆରୁ ତାର୍ ସାଙ୍ଗେ ସାଙ୍ଗେ କିନି ମୋର୍ ଯେନ୍ ମୁଇଁ କିନି ଅଂଶିକା ଭିତରେ କିନି ମୋର୍ ବଚପନ୍କେ ଦେଖ୍ସି ପ୍ରାୟ, ମାନେ ସେ ଯେନ୍ତା ବି ତାର୍ ଅଭ୍ୟାସ୍ ନାଇଁ କେଁ, ସେ ଯେ, ମୁଇଁ ଯେନ୍ତା ମୋର୍ ମା'କେ କଲ୍ କଲ୍ କରେ, ମୁଇଁ ଯେନ୍ତା ମୋର୍ ମା ନିକେ ଅଝଟ୍ ହୁଏଁ, ମାନେ ମୁଇଁ ଯେନ୍ତା ଝୁଟି କାଟ୍ବାର୍ ଇଚ୍ଛା, ଡାନ୍ସ କରବାର୍ ଇଚ୍ଛା, ଗୀତ ଗାଇବାର୍ ଇଚ୍ଛା, ଏବେ ସିନା ସେ ସବୁ ଜିନିଷ୍କେ ଟିକେ ଏନ୍ଜୟ କରୁଛେଁ, ଲେକିନ୍ ନାଇଁ କେଁ ଆଘୁ ବି ମୋର୍ ଇଚ୍ଛା ଥିଲା ବଲ ତ, ଲେକିନ୍ କରି ନାଇଁ ପାରୁଥିଲି। ତ ହେନ୍ତା ସବୁ ଛୋଟ୍ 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 ଜିନିଷ୍ ମାନେ କିନି ଅଂଶିକାର ଭିତରେ ବି ଅଛି। ତ ଇନ ଅଂଶିକା କହୁଥିଲା ଯେ ମୁଇଁ ବି ଝୁଟି କାଟ୍ମି, ତ ମୁଇଁ ତାହାର୍ ଉପରେ ତାହାକେ କହେଲି, ମୁଇଁ ଅଧା କାଟୁଛେଁ, ତୁଇ ଯା ହେନିକେ କାଟ୍‌ବୁ ବୋଲିକରି। ତ ସେ କିନି ସେ ହେନିକେ ଯିବା କାଣା କି ସେ ନର୍ଦି ନର୍ଦି କେନ୍ କେନ୍ ଆଡ଼େ ଯାଉଛେ ଯେ କିଜାନି। ଏକ୍ଚୁଆଲି ତାକେ ମୁଇଁ କହେଲି ରୁଆ ଆନ୍‌ବୁ ଯା ବୋଲିକରି, ତ ସେ ରୁଆ ଆନି ଯିବା କେନ ସେ ଆଡ଼େ ଦେଖି ଯାଉଛେ। ତ ମୁଇଁ କହେଲି କାଣା କର୍ମି ରେ ତୋର୍ ଏନି, ମାନେ ସେ ବେର୍‌କେ ଆନି ଯାଉଥିଲା। ତାପରେ କହେନି ଦିଦି ଘରକେ ତୋର୍ ଆନି ଯା ବେନି, ତାପରେ ସେ ତାର୍ ଦିଦି ଘରକେ ଆନିଗଲା। ଆର୍ ଗିନା ଗୁଟେ ଆନି କରିକିନି ତାପରେ ଆମେ ମା ଝି ଦୁଇଟା ମିଶିକରି ଝୁଟି କାଟିଛୁଁ ଆଜି, ଜାନିଛ। ରିଲ୍ସ ଭିଡିଓ ଯଦି ନାଇଁ ଦେଖବାର୍ କିନି ମୋର୍ ଇନଷ୍ଟାରେ ଯାଇକରି ଦେଖି ପକାବ। ଯେନ୍ତା ଅଝଟ୍ କରସି ମତେ ଯେ ନାଇଁ କାଣା ଆରୁ କହେମି। ତ ଇଟା ଗିନା ଗୁଟେ ଆନ୍‌ଲା, ଆର୍ ମୁଇଁ ବି ଝୁଟି କାଟ୍‌ମି, ଇନ ଇନ ଏନ୍ତା କର୍ମି, ହେନ୍ତା କର୍ମି। ତ ମୋର୍ ଟା ତ ତବାହି ହେଇଗଲା ବାଗି ଲାଗୁଥିଲା। ଝୁଟି ନାଇଁ କାଁ ଦେଖି, ମାନେ ଯେନ୍ ବତରେ ସେ ବନାମି ବୋଲୁଥିଲା କିନି, ତ ମୁଇଁ ଦେଖିକରି ହି ଭାବୁଥିନି ମୋର୍ ଆଏଜ୍ ଗଲା। ମୁଇଁ ମାନେ ଯେତେ ମେହନତରେ କର୍ମି, ଆଜିର ଝୁଟି କାଟ୍‌ମି ବୋଲି ଭାବିଥିଲି, ଇ ସବୁ ବରବାଦ୍ କରବାରେ ବୋଲିକରି। ତ ବନେ ଟିକେ ଟାଇମ୍ ଥିଲା, 4:30 ବଜାରୁ ବସ୍‌ନି, ରାତିର 8:30 ଏନ୍ତା ବାଜିଗଲା ମତେ, ଫିର୍ ବି ମୋର୍ ସବୁ ନାଇଁ ସରଲା ବୋଲ ତ। ତ ବସ୍ ଇଟା ମୁଇଁ ଅଂଶିକାକେ ବତେଇ ଦଉଥିନି, ଏନ୍ତା କରବୁ ଆଙ୍ଗ୍‌ଠିକେ, ତାପରେ ନେଇକେ ବୁନ୍ଦା ବୁନ୍ଦା କରି ଦେବୁ। ଟୁପ୍ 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 ଦେବାଟା ସେଟା ତାର୍ କାମ୍ ଏ, ତ ସେଥିର୍ଲାଗି ସେ ସେ ଜିନିଷଟା କରୁଛେ। ଆର୍ ମୋର୍ କାମ୍ ଏ ମୁଇଁ ଝୁଟିକେ ଡିଜାଇନ୍ କର୍ମି। ତ ବସ୍ ସେଟା ଥିଲା କଥା। ଆରୁ ମା ଝିର ଝୁଟି କଟା ଯଦି ଭଲ୍ ଲାଗୁଛେ ଆପଣମାନଙ୍କୁ, ଗୁଟେ ଲାଇକ୍ ଜରୁର ସେ କରିଦିଅନ୍, ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦେଇଥନ୍। ଫେର୍ ନେକ୍ସଟ ଭ୍ଲଗ୍ ଭିଡିଓ ଦେଖବାର୍ ଅଛି କି ନି, ତ ହେଥିର୍ ଲାଗି ସବସ୍କ୍ରାଇବ୍ ବି କରିଦେଇଥିବେ। ତ ଇନ ଆମେ ମା ଝି ଦୁଇଟା ମିଶିକରି ଝୁଟି କାଟ୍‌ନୁ। ଦେଖ ହେ, ମୁଇଁ ଯେତେବେଲେ ଛୋଟ୍ ଥିନି କି ନି, ଝୁଟି କାଟ୍‌ବାର୍‌ରେ ବି ମୁଇଁ ଏନ୍ତା କରେ ହେ ମୋର୍ ମା'କେ। ତାପରେ ପୂଜା କଲା ବେଲେ ଅଂଶିକା ଯେନ୍ତା ନାଇଁ କେଁ ପାଖେ ବସିଥିସି, ମୁଇଁ ବି ଅନ୍ଧାରୁ ଉଠ୍‌ମି ପଛେ ଶୀତେ ଥୁରଥୁରି ଥୁରଥୁରି, ସେତେବେଲେ ଖୁବ୍ ଶୀତ୍ ଲାଗେ। ଏବେ ତ ଶୀତ୍ ହେତେ କିଛି ନାଇଁ ଲାଗବାର୍। ଶୀତେ ଥୁରଥୁରି ଥୁରଥୁରି ଗାଧମି, ମୋର୍ ମା ପୂଜା କରବାଟାକେ ଗର୍ କରି ଦେଖୁଥିମି। ତାପରେ ମୋର୍ ମା ସାଙ୍ଗେ ପିଠା ବନାବାରଟା ହେଲା, ତାପରେ ମାନେ ଇ ସବୁ ଜିନିଷ୍ କିନି ମତେ ବହୁତ ଭଲ୍ ଲାଗେ, ଜାନିଛ। ଏବେ ଅଂଶିକା ମୋର୍ ଦେହ ହେନ୍ତା କରସି, ତ କାଣା କହେମି? ହଏ, ହଏ। ହଁ, ବଡ଼୍ ହେଲେ ଦେଖାମି ତତେ ଯେ। ତୁଇ କେନ୍ତା କରି ମତେ ହଇରାଣ କରିଥିଲୁ ବୋଲମି ଆରୁ। ହେଁ? ହଁ। ସୁନ୍ଦର ଝୁଟିର ମୋର୍ ତେହେସ୍ ନେହେସ୍ କରବାଇଛନ୍। ଏ ମା, ତ ଗୁଟେ କାମ ବର୍ଗିମି। ହଁ। ତୁଇ ଯା ହେ ଦେ। ହେ ଲକେ କାଟ, ହେ ଲକେ, ହେ ଲକେ ଯା, ହେ ଲକେ କାଟ। କେନ୍ତା କାଟବି? ଯେନ୍ତା ଯେନ୍ତା ଜାନସୁ ହେନ୍ତା ତ କାଟ ଆରୁ। ଆରେ ମା। ଘୁମକା ଘୁମକା କରିକିନା। ସାରଲ କାଏଁ? ଦେଖିଛ, ଆମର ଅଂଶିକା, ଦେଖିଛ? ଲେଖ୍ମି। ତୁଇ ତ ତୋରଟା ପୁରା କେତେ ବୋତରେ ଲେଖୁଛେ ଯେ ମା ଗୋ, ମୋର୍ ଅଧା ପିଠ ସାରି ଦେଲା ନାଇଁ ଟୁକି। ବାହାରର୍ ଝୁଟି ତ ଇଟା ଦେଖୁଛନ୍, ପୁରା ମାନେ କମ୍ପ୍ଲିଟ୍ ହେଇଗଲା। ଫିର୍ ଅଂଶିକା ସାଇଡ୍ ସାଇଡ୍‌ରେ କାଣା ବନଉଛେ, ମୁଇଁ ନିଜେ ବୁଝି ନାଇଁ ପାରବାର୍। ଆର୍ ମୁଇଁ ବି ମୋର୍ କାଣା ସବୁ କନି ନା ଯେ ମୁଇଁ ବି ନାଇଁ ଜାନେ, ଲେକିନ୍ କେନ୍ତା ଲାଗଲା ହେଟା କମେଣ୍ଟ କରି କରି କହେବେ। ତ ଇଟା ଥିଲା ଦୁଆରର୍ ଝୁଟି, ଦୁଆରେ କିଛି ଇ ପ୍ରକାର ଥିଲା। ତାପରେ ମତେ କିନି ସାରୁ ସାରୁ ରାଏତ୍ ହେଇଗଲା। ଆଉ ଇଟା କିନି ଆମର୍ ବାଟ୍ ଦୁଆରେ ଯେନ୍ଟା କିନି କହ, ତ ମତେ କିନି ସନ୍ତୁଷ୍ଟି ନାଇଁ ଲାଗବାର୍, ଦେଖି ଦେଖି କରି କାଟ୍‌ଲେ ମତେ ଭଲ୍ ନାଇଁ ଲାଗେ। ଆଉ ଇଟା ନିକେ ରିସେଣ୍ଟ ମୁଇଁ ଷ୍ଟାର୍ଟ କରିଛେଁ, କେତେ ଦୂର୍ ଯିବା ଯେ କେଜାନି। ଚାଲ କଣ୍ଟିନ୍ୟୁ କର୍ମା ଆରୁ। DJ Sahu. ଫାଇନାଲି ସରଲା। ଆରୁ ଇଟା ଦୁଆରୁ ପୁରା ଘରକେ ଯେତେ ବି ଝୁଟି ଜାନିଥିଲି, ସବ୍ କାଟି ଦେଇଛେଁ ବାଗି ଲାଗଲା ନା ମତେ। ଫିର୍ ବି କିନି ମୋର୍ ମନକେ ଶାନ୍ତି ନାଇଁ ଲାଗବାର୍, ଏବେ ତକ୍ ବି ଟୁପୁର୍ ଟୁପୁର୍ ହଉଛେଁ ତାଲି। ଅଁଟା ବହୁତ୍ ଦରଦ୍ ହେଲା ନା, ନାହେଲେ କିନି ଆର୍ ବି କାଣା କାଣା ବନେଇ ପକେଇଥିତି ଯେ ମୁଇଁ ନାଇଁ ବୁଝି ପାରବାର୍ ଜିନିଷ ମତେ। କେନ୍ତା କାଟିଛେଁ ଦେଖ, ବସ୍ ଦୁଆରଟା ଭଲ୍ ନାଇଁ ହେଲା ଜିନିଷ ଯେତେ ବି। ମାନେ ମୁଇଁ କିନି ଭିଡିଓରେ କି ଫଟୋରେ ସ୍କ୍ରିନସଟ୍ ନେଲାଟା ଦେଖି ଦେଖି ଲେଖିମି ପହିଲେ ହେନ୍ତା ହେସି, ଆର୍ ମୋର୍ ଲେଖିଲେ କିନି ଏନ୍ତା ହେସି। କେନ୍ତା ହେଇଛେ ଦେଖ, ପୁରା ମୁକୁଟ ବାଗି। ତ ବସ୍ ସେଟା ଥିଲା କଥା। ଆରୁ ଡେରି କର ଆରାମସେ, ଆରାମସେ। ଏ, ଇଛନ୍ ଆସିଛନ୍ ଆମର ବାବୁ। କେନ୍ତି ଯାଇଥିଲ ବାବୁ? ଏ ବାବୁ। ରହ, ଟାଇମ୍ ଆସୁଛେ ଯେ। ବାହାରଟା ଟିକେ ଯେତେ ତେନ୍ତା କରି ଟିକେ ଭଲ୍ ହେଇଛେ, ଛନ୍ ଯାଇ କରି କରିଛେଁ ବୋଲ ତ ଫିର୍ ବି କିନି ଅଁଟା ଦୁଖିଗଲା ମୋର୍। ଟପକି ଯାଉଛେ, ଭୋକ୍ ଲାଗଲା ନା, ଭାତ୍ ବି ନି ଖାଇବାର୍ ତାଲି ଇଛନ୍ ଖୁରି ନା ନି ମାଞ୍ଜା ନା, 8:30 ହେଲା ନା କିନି ହେଥିର୍ ଲାଗି। ଆର୍ ବି ଟିକେ କାଟବାର୍ ମନ୍ ଥିଲା, ବାକି ନି କାଟେ ନା। ଇଟା ମସ୍ତ ହେଇଛେ ନେ, ଏନ୍ତା ଦୁଆରେ କିନି ଇଆଡ଼େ ଗୁଟେ ଏନ୍ତା ବନେଇଥିତି, ଆର୍ ଇଆଡ଼େ ଗୁଟେ ଏନ୍ତା ବନେଇଥିତି ନି, ମସ୍ତ ମୁକୁଟ ବାଗି। ଏ ମୁଡ଼ସା ନୁ ଲେଖିନିଥିତି, ଏ ମୁଡ଼ସା ବତେ ସୁନ୍ଦର କରି ଗୋଲ କରି, ମୁଇଁ ଏନ୍ତା ଭାବିଥିଲି ଜାନିଛ। ହ୍ୟାଲୋ ଗାଇସ୍, ଇଟା ଦେଖୁଥିବେ, ଆମେ ଗୋଲେ ଗୋଲେ କରି ବନେଇ ନି ପାରନୁ, ଟାଇମ୍ ହେଇଗଲା ତ। ହଏ। ରହ, ସେ ମୋର୍ ବହ ଆସୁ, କେନ୍ତା କେନ୍ତା କାଟବା ଯେ ନି କେଁ, ଜାନବାଟା ଗୁଟେ ଆସବା ତ ଠିକ୍ ହେ। ଆର୍ ମୋର୍ ଭିଡିଓ ଦେଖିକରି ଦେଖୁଛେ ଯଦି ନି କେଁ, କେନ୍ କେନ୍ ଠାନେ ଅଛେ ବେଲେ। ରାନ୍ଧବାଟା ଶିଖିଥିବା ଆର୍ ଝୁଟି କାଟବା ଶିଖିଥିବା ଆର୍ ନାଇଁ କେଁ, ନାଇଁ। ଛାଡ଼, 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 ଛାଡ଼। ହେତେଲେ ରାମଦେବ ବାବା ହେଇଗଲେ। ଭାଗ ୟାର, ବିଶ୍ୱାସ ନାଇଁ ଲାଗେ ମତେ। ହେ ମା, ଅଁଟା ଦୁଖିଲା, ଭାତ ଖାଇ ଯାଏସି ମୁଇଁ। ବି କିନି ମୁଇଁ ଦେଖି ଦେଖି କରି କାଟସି ନି, ହେନ୍ତା ହି ହେସି। ମନୁ ମନୁ ମନକେ ମନ, ମନକେ ମନ କାଟି ନେମି ନି ବୋଇଲେ ସୁନ୍ଦର ସୁନ୍ଦର ହେସି ଜିନିଷ। ମୁଇଁ କେଁ ଦେଖି ଦେଖି ଲେଖୁଥିନି, ବର୍ଷ ମୋର୍ ବେକାର ହେଇଗଲା, ବେକାର। ମାନେ ଏକ ବର୍ଷ ତକ୍, ଆସବାର ବର୍ଷ ନାଇଁ କେଁ ମକ୍ସି ପାଲି ତକ୍ ବସ୍ ଗୁଟେ ଜିନିଷ ଭାବୁଥିମି ଯେ ନାଇଁ କେଁ ମୁଇଁ କାଏଁ ଯେ ହେନ୍ତା କନି ଲାଷ୍ଟ ପାଲିତେ ବୋଲି। ଫଟୋଟେ ବି ଭଲଟା ନି ଆସେ ମୋର୍। କାରଣ ଇଟା ଛେତ୍ ପାଲି କିନି ଆମର୍ ଲାଗି ବୋଇଲେ ତ ଲାଷ୍ଟ। ମୁଇଁ ଆର୍ ନି ମାନେ ନା, ଇଟା ଲାଷ୍ଟ ଏ। ମୁଇଁ କିନି ଇଛନ୍ ଯଦି ହେବାନି, ନୁଡ଼ା ଟିକେ ଘଷି ଦେଇଥି ଆର୍ ଥରେ କାଟି ପକାଥିବା ଫିଲ୍ ହଉଛି। ତ ଚଲୋ ଫିର୍ ଖାଇ ଯାସି ଆଲୁ ଭଜା ଭାତ, ତାପରେ କଥା ହଉଛେ, କାରଣ ଖୁରିନା ମାଜବାର ଅଛି, କେଚରା ଜବଡ଼ା ଗୁଟେ ସାଇଡ୍ କରିଦେମି ବୋଲ ତ ନାଇଁ ବନ୍ଧା। ଇଟା କାଲି ସକାଲେ ନାଇଁ ବନ୍ଧା ନା, ତ ଇଟା ଗୁଟେ ସାଇଡ୍ କରିଦେମି, ଖୁରିନା ପତ୍ର ରଖା ସଙ୍ଗା କରିଦେମି। ବହୁତ ସାରା କାମ ରହିଗଲା ଫିର୍ ବି ପେଣ୍ଡିଂ ମୋର୍ କାଲକର୍ ଲାଗି। ତ କାଲି ସକାଲେ ଟିକେ ଜଲ୍ଦି ଉଠବାର ଅଛି, ତ ଆଜ୍ ଜଲ୍ଦି ଶୋଇବାକେ ବି ପଡ଼ବା। ଆଉ ଝୁଟି କେନ୍ତା ଦିଶୁଛି? ମୁଇଁ ଏ ସେଇ ରାଇଟର। ଏକ୍ଚୁଆଲି କିନ୍ତୁ ସବୁ ଲୋକେ ସବୁ ଜିନିଷଟା ନାଇଁ ଆସେ, ଟିକେ ଟିକେ ବି ଆଇସି। ବାକି ଟେନସନ୍ ସବୁଦିନକେ ସବକନ୍ ବେଶୀ ମତେ ହେଇଥିସି ସବୁଦିନ।